ବାହାରିଥିଲୁ ଆମେ ଖେତ୍‌କେ ଯିବାର୍ ଲାଗି, ସେତ୍‌କି ଭିତରେ କିନି ଇଟାକେ ବାହାରକେ ଫେର୍ ବାହାର୍ କରି ଦେଇଛନ୍, ମାନେ ସାଇଡ୍ ବାଟେ ରଖିଛେଁ ମୁଇଁ, ସେମାନେ କିନି ଫେର୍ ଏନ୍ତା ବାହାରକେ ବାହାର୍ କରି ଦେଇଛନ୍। ଫେର୍ କିଏ ଗୁଟେ ଦେଖବା ବେଲେ ଫେର୍ ନେଇ ଯିବା କିନି କହ ତ। ମାନେ ଇ ଲୋକକେ ଯେତେ ବୁଝାଲେ ବୁଝି ପାରସନ୍ କି ନାଇଁ ଯେ ସେ କଥାକେ ବାରମ୍ବାର କହେଲା ବାକେ ମତେ ଭଲ୍ ଲାଗେ ନାଇଁ। ଆର୍ ବାରମ୍ବାର ଇ ଲୋକକେ ବୁଝାଲା ପରେ ଇ ଲୋକଟା ବୁଝନ୍ ନାଇଁ, ପୁରା ଆମର୍ ଘରେ ଏନ୍ତା ଝଗଡ଼ା ଲାଗୁଥିସୁଁ ଯେ ନା କହନା। ହାଏ, ହର୍ ହର୍ ମହାଦେବ, ଜୁହାର, ଜୟ ମା ସମଲେଇ। ତ ଆମେ ଏବେ ଯାଇଛୁଁ ଆମର୍ ଖେତ୍‌କେ। ଆର୍ ଆଏଜ୍ କାଁ କାଣା ଜଗା ହେଇଛେ ଆମର୍ ଖେତ୍‌ରେ ସବୁ ଦେଖମା। ଆର୍ ସେ ମଞ୍ଜି ମାନକର୍ ମତେ କିନି ମାଗୁଥିଲେ, ଲେକିନ୍ ଆମ ଘରେ କିନି ସେ ପରଫେକ୍ଟ ଯେନ୍ କାଣା କହେସନ୍ ଟା, କୃଷକ ନାଇଁ ସେ, ମାନେ ଆମେ ଭଲ୍ ହିସାବରେ ଚାଷ୍ ବାସ୍ କରି ନାଇଁ ଜାନବାର୍ ତାଲି। ତ ଆପଣମାନଙ୍କୁ ହେଲେ କାଣା କହେମୁ, ଆମେ ଲୋକର୍ନୁ ନଲେଜ୍ ନେଇ କରି ହିଁ କରୁଛୁଁ। ଆର୍ ମୋର୍ ତ ଇ ଉପରେ ଜିରୋ ହିଁ ନଲେଜ୍ ଅଛେ, କାଏଁଥିର୍ ଲାଗି ମୁଇଁ କିଛି ଜାନେ ନାଇଁ। ଇମାନେ ଯାହା ଯାହା ଟିକେ ଟିକେ ଜାନିଛନ୍ ସେଟା ହିଁ କଥା ଏ, ଆରୁ କିଛି ନାଇଁ ସେ। ତ ଚାଲ ଫେର୍ ଯିମା ଖେତ୍‌କେ ଆମର୍। ମୋର୍ ଭିଡ଼ିଓ ବନାବାରେ କିନି ମୋର୍ ବହୁତ ହେଲ୍ପ କରସି ଟ୍ରାଇପୋଡ୍, ଆରୁ ମୁଇଁ ଯାହିଁ ବି ଯାଏସି ନେଇ କରି ଯାଏସି, ହେଥିର୍ ଲାଗି ମଙ୍ଗାଲି ଏଥର ଫେର୍ ଗୁଟେ। ଇଟା ଲିଙ୍କ୍ ଆପଣମାନଙ୍କୁ ଦରକାର ବେଲେ କହେବେ। ଆରୁ ଇଟାନୁ ବଡ଼୍ ସାଇଜ୍‌ର ବି ହେସି, ଆରୁ ଇଟା ଛୋଟ୍ ସାଇଜ୍‌ର ମୁଇଁ ମଗେଇଛେଁ। ତ ଏନ୍ତା ସେଟା ବି ଏଡ଼କି ହିଁ ହେସି, ବେଶୀ ବଡ଼୍ ନାଇଁ, ଏଡ଼କି ହିଁ ଲମ୍ବା ହେସି। ବାକି ସେଟାକେ ଘିଚଲା ପରେ ବହୁତ ଲମ୍ବା ହେସି। ତ ଚଲ ଫିର୍ ଯିମା, ଆରୁ କାଣା କହେମି? ହଁ, ଏଛେ ଦେଖାମି କାଁ କାଁଟା ଜଗା ହେଇଛେ ଆର୍ କାଁ କାଁଟା ଜଗାମୁ ଯେ। ଯେନ୍ତା ଗାଡ଼ିର ଆବାଜ୍ ହେସି କିନି ଆମର୍ ଟମି ଯେତେ ଦୁରିଆ ଥିଲେ ବି ପୁରା ନର୍ଦି ଆଏସି, ଆରୁ ଯେତେ ବି ଦୁରିଆ ଯାଇଥାଉ କିନି ତାର୍ ହେଇଟା ଗୁନ ଗୁଟେ ମତେ ଭଲ୍ ଲାଗ୍ସି। ଆର୍ ଖେତ୍‌କେ ଆସ୍ବାର୍ ଲାଗି ବେଲେ ଆଘ ଆଘ ତରତରା ନା ବିଚରା ନର୍ଦି ନର୍ଦି ବୁଲସି କିନି, କିଏ ମନା ନାଇଁ କରେ, କିଏ ଖେଦବାର୍ ଲୋକ୍ ବି ନାଇଁ ନା, କି କେନ୍ ପିଟବାର୍ ଲୋକ୍ ବି ନାଇଁ ନା। ତ ଆମେ କିନି ଇଟା ଦେଖୁ ଦେଖୁ ପହଞ୍ଚି ଗଲୁ ଆମର୍ ଖେତ୍। ଆର୍ ଦୁଇ ସାଇଡ୍ ରେ ଦେଖ କେନ୍ତା ଜଙ୍ଗଲ୍ ଅଛେ। ଏନ୍ତା ଭିତରେ କାହାର୍ କାହାର୍ ଖେତ୍ ଅଛେ କହ ତ? ଆମର୍ ଖେତ୍ ଅଛି ଜଙ୍ଗଲ୍ ଭିତରେ। ବାକି ଆମର୍ ଖେତ୍ ଆଖେ ପାଖେ ନାଇଁ ନା ବୋଲ ତ, ଲେକିନ୍ ହେ ସାଇଡ୍ ଥି ତ ହେ ନା ଭାଇ। ତ ବାସ୍ ସେଟା ଥିଲା କଥା। ଆରୁ ଇଟା ପୁରା ଚାରି ଘୁତିକେ ଜଙ୍ଗଲ୍, ବଡ଼୍ ବଡ଼୍ ଡଙ୍ଗର୍ ଅଛେ, ତ ସେନ ଜଙ୍ଗଲ୍ ଅଛେ, ଦେଖି ପାରୁଥିବ। ଏନ୍ତା ହିଁ ଅଛେ ନା ସବୁ ଆଡ଼କେ। ତ ଇଟା କିନି ହଲ୍ ଛେଲ୍ ମାନେ ଇଟା ଗୋଟ୍ କରିଥିଲେ, ଯେନ୍ ମାନେ ଜଙ୍ଗଲ୍ କେ ଚରେଇ ଆନସନ୍। ଆଏଜ୍‌ର କାମ୍ ହଉଛେ, ବାଇଗନ୍ ଜଗାମୁ ଆରୁ ଆଲୁ ଜଗାମୁ। ଯେନ୍ ଆଲୁଟା କିନି ଏନ୍ତା ବସ୍ ନର୍ମାଲି ଘରେ କୁହି ଯାଉଥିଲା, ସେ ଆଲୁ ଜଗାମୁ ଆର୍ ବାଇଗନ୍ ଜଗାମୁ। ଆମେ ଦୁଇଟା ହିଁ ଜଣେ ଚାଷୀ, ଚାଷ୍ କାମ୍ କରୁଛୁଁ, ଗରିବ୍ ଲୋକର୍ କାଁ କର୍ମୁ, ଚାଷ୍ କଲେ ତ ଖାଇବାକେ ମିଲବା। ଟିକେ ଟିକେ ଆଗ୍‌କେ ବଢ଼ମୁ କରି ଚାଷ୍ କାମ୍ ଚାଲିଛେ। ଆମେ ଖୁବ୍ ଗରିବ୍। मैं गरीब हूँ। नहीं, ଆମେ ଗରିବ୍ ହୁଁ। ଆମେ ଗରିବ୍ ହୁଁ। ସବୁ ଲୋକ୍ ଟଙ୍କା ଗୁଟେ ଗୁଟେ ଦବ, ଯେ ବି ଭିଡ଼ିଓ ଦେଖବ। कुछ दे दे बाबा, अलग ना, कुछ दे दो बाबा। ତମେ ଭିକାରୀ ବାଇ ଦେଇଛ, ମୁଇଁ ନାଇଁ ଦିଶବାର ଭାଗ ଇଆଡ଼େ। ଓଏ, ପଲଟ। ଆର୍ ଦେଖ କେନ୍ତା ଖତରା ହେଇଛି। ଓହୋ। ତମେ ମତେ ଘିଚୁଛ କାଁଥି କାଜି? ପୁଆ ସେ ବାଇଗନ୍ ଦେଖ, କୁଡ଼ା ଦେଲାଟା, 2-4 ଦିନ ମୁଇଁ ନି ଆସିଛି। ବିଚରା କେତେ ଖୁସ୍, ଖେତ୍‌କେ ଆସିଲେ ପୁରା ଖୁସମ୍ ଖୁସ୍ ହେଇଯାଏସି। ବାଇଗନ୍ ଦେଖ, କୁଡ଼ା ଦେଲା କେନ୍ତା ଦିଶୁଛେ। ଖତ୍ ଟିକେ ଟିକେ ଦେଇଦେଲେ ମାତର୍ ନି। ଦେଖ, 4 ଦିନ ଆସଲି, କେନ୍ତା ହେଇଛି ଖାଲି। କେନ୍ତା ଜଗାମି ମୁଇଁ ବତ। ସେ ମୋର୍ ଉଇଲ୍ ଦେଖି ଯିମା ଚାଲ। ମାନେ ଇ ଉଇଲ୍ ଜଗାଲା ଦିନ ଲାଷ୍ଟ ଟାଇମ୍ ଆସିଥିଲି। ଆର୍ ସେ ଉଇଲ୍ ଦେଖ କେନ୍ତା ହେଲା ନା। କେନ୍ତା ହେଲା ନା? ମସ୍ତ ଡାଲ୍ ହେଇଛେ, ମସ୍ତ। ପୁରା ଦେଖ। ପୁରା ମସ୍ତ ଉଇଲ୍ ରହା ଦେଖ ଆଜି। वाह, क्या बात है! ହଁ? ଅଦା। କେନ୍ ଯାଇଥିଲ ଯେ? ଅଦା ହେନ୍ତା ବି ଜଲ୍ଦି ନି ଆସେ। ଇଟା ସିନା ଗାଜି ଦେଲାଟା ବୋଲି ସିନା ଜଲ୍ଦି। ଦେଖ, ଇନ ଦେଖ ଉଇଲ୍। ମୁଠେ ବାହାରିବା ଯେ, ବାକି ଆର୍ 2 ଦିନ ଯାଉ ତାଲି, ସାଞ୍ଜ ହେଲା ବାକି ହଉ। କାଏଁ ଯେ ମୁଇଁ ସବୁକେ ଆନିକେ ଜଗେଇ ନାଇଁ ଦେନି ବାଇଗନ୍ ଜଗାଲା ସାଙ୍ଗେ। ପସ୍ତେ ଲାଗୁଛେ ମତେ। ଏଟା ଖାଲି ଖୁଟେ ଖୁଟେ କରି ଖାଏମା କି ନି ତ ଖୁବ୍ ସାରା ହେବା। ବାକି ଇ ବତରେ ଖାଇବାରଟା ଇଟା ଦେଖ, ମସ୍ତ ହେଇଛେ। ଆର୍ 2-3 ଦିନ ଯୁଆର କାଟିନେମି। ଏତ୍କି ଏତ୍କିରୁ କାଟିନେମି, ଫେର୍ ଆଁକୁରିବା, ନାଇଁ? ଇନ କିନି ବରବଟି ଫଲବା ଷ୍ଟାର୍ଟ ହେଲାନା, ଆର୍ କାଁଖିର୍ ବି ଫୁଲ୍ ଦେଲାନା, କାଁଖିର୍ ବି ଫୁଲ୍ ଦେଲାନା। ଇଟା ଢିର୍ ଲମ୍ବାର ଷ୍ଟାର୍ଟ ହେଲାନା, ଇଟା ଖାଲି ଛନର୍ ବେଲକେ ରେଞ୍ଜ ଦେବାର୍ ଜରୁରୀ ଅଛି। ଦେଖ, ତ ଇନ ଦେଖିପାରୁଥିବ, ନେକ୍ସଟ ଟାଇମ୍ ଯେବେ ଆସ୍ମି କିନି ଫଲ୍ ଫଲଲା ବେଲେ ଆସ୍ମି ଆର୍ ଆପଣମାନକେ ଦେଖାମି। କହେସନ୍ କିନି, ଚାଷ ଅଛି ଯାହାର, ନିଶ ଅଛି ତାହାର। ତ ଏଇଟା ଇଥର ଆମେ ବି ଚେଷ୍ଟା କରୁଛୁଁ ମେଛା ମୁଡ଼ବାର୍ ଲାଗି। ତ ଇନ ଇଟା ଦେଖିପାରୁଥିବ, ମିର୍ଚା ଟିକେ ଜଗେଇଥିଲୁ, ମାନେ ଆମେ ପଲ୍ହା ପକେଇଥିଲୁ। ପଲ୍ହା ତ ବଢ଼ିଆ ଆଁକୁରିଛେ, ଲେକିନ୍ ବଢ଼ି ନାଇଁ ହେବାର୍, କାଁ କରବ କହ? ହେ ଦୁଇ ଦି ପତର୍ ତି ହିଁ ଅଛି। ବୁଆ ମା ବଲବା କି ନାଇଁ ଯିବି କେ ଜାନି। ଚାଷ୍ କାମ୍ କରବାରେ କାଏଁ ଲାଜ, ହେଁ କି ନି କହ? କି ଆମେ ଯଦି ଚାଷ୍ କାମ୍ କରୁଛୁଁ ବୋଲିକରି ଲୋକକେ କହେବାର୍ ତି କାଏଁ ଲାଜ? ଦୁନିଆର କିନି ହରେକ୍ ମଣିଷ୍ କିନି, ପୃଥିବୀର ହରେକ୍ ଜୀବ, ସମସ୍ତେ ଇ ଚାଷୀମନକର୍ ଲାଗି ହିଁ ବଞ୍ଚିଛନ୍। ସମସ୍ତେ କିନି ଦୁନିଆ ସବୁ ଫ୍ୟାକ୍ଟ୍ରି ବନ୍ଦ ହେଇଯାଉ, ମଣିଷ୍ ଚଲିଯିବା। ଦୁନିଆର ସବୁ କାରଖାନା ବନ୍ଦ ହେଇଯାଉ, ମାନେ କପଡ଼ା କାରଖାନା ହଉ, ଷ୍ଟିଲ୍ କାରଖାନା, ଲୁହା କାରଖାନା, ସିମେଣ୍ଟ କାରଖାନା, ପ୍ଲାଷ୍ଟିକ୍ କାରଖାନା, ମାନେ ହରେକ୍ ପ୍ରଡ଼କ୍ଟର। ଲେକିନ୍ ଚାଷୀ ଯଦି କିନି ଧାନ୍ ଚାଷ୍ ନାଇଁ କରବା, ଗହୁଁ ଚାଷ୍ ନାଇଁ କରବା, କିଛି ବି ସବଜିର ଚାଷ୍ ନାଇଁ କରବା, ଲୋକ୍ ଖାଇବେ କାଣା କହ? ବାକି ଚାଷୀ ସବୁବେଲେ ପ୍ରଥମରେ ଥିସି, ଲେକିନ୍ ତାର୍ ଇଜ୍ଜତ୍ କିଏ ନାଇଁ କରନ୍। ଜାନିଛ ସେଟା କି? ଚାଷୀ ବୋଲିକରି ଇଜ୍ଜତ୍ ନାଇଁ କରନ୍, ତାର୍ ଇଜ୍ଜତ୍ ନାଇଁ ରଖନ୍। ତାକେ ସବୁବେଲେ ଛୋଟ୍ ଲୋକ୍ ଭାବସନ୍। ସମସ୍ତେ ନାଇଁ ଭାବନ୍, ବାକି କିଛି ଲୋକ୍ ଭାବସନ୍, ଯେନ୍ମାନେ କି ନାଇଁ ବୁଝନ୍। ତ ଆମେ ବି ଯିମା, ଏମାନେ ଯାଇଛନ୍ ସେ ଇଟା ଛାପା କୁଟବାର୍ ଲାଗି। ମୁଇଁ ଯାଏସିଁ, ବାଦଲ୍ ବାଦଲ୍ ଫିର୍ ପାଗ୍ କଲାନା। ଇଆଡ଼େ ଆନିମି ଆର୍ ରୁପମି ସେ ଆଲୁକେ, କି ହାଆଡ଼େ ସେ ରୁପମି ଯେ ହେ ପଚରାସି, ତାପରେ ଯାଇକରି ରୁପମି। ନାହେଲେ ଫିର୍ ଗୁଏଲ୍ ଖାଏମି ମୁଇଁ। ଆର୍ ବି ମତେ ସକ୍ ନାଇଁ ନା ଗୁଏଲ୍ ଖାଏବାର୍ ଭାଇ। ହଁ, ବରଂ ମାଡ଼ ପଛେ ଖାଇଦେମି। ସତ୍ କଥା କହେବ, ଗୁଏଲ୍ ବେଶୀ ଚିଆଁସି କି ମାଡ଼ ବେଶୀ ଚିଆଁସି? କେନ୍ତା ଉପର୍ ଚଘିଛନ୍ ଦେଖନୁ। ଏ ଆମେ ସମ୍ବଲପୁରର୍ ଜନାସୁନା ନନୀ। ହାଁ? ଭିଜି ହେଲା ଭିଜୋ। ଏ ଦେଖ ବାଦଲ, ମେଘ, ଆପଣମାନକୁ ଡଙ୍ଗର ଦିଶୁଛେ? ମାନେ ବିଲକୁଲ ବି ଡଙ୍ଗର ନାଇଁ ଦିଶବାର୍। ଦେଖ। ଇଆଡ଼େ ଗଛ୍ କୁଟୁଛନ୍। ଇଟା କହେସନ୍ ମେହେଜି ମନ୍ କଲେ ଅର୍ଷା, ଇନ୍ଦ୍ର ମନ୍ କଲେ ବର୍ଷା ବୋଲିକରି। ଇଛନ୍ ଖରା ଚିରି ଚିରି କରି ଦଉଥିଲା। ମୁଇଁ ତ ଅଧା ଶୁଖି ଯିମି କେରେ ବୋଲୁଥିଲି। ହେ ସଙ୍ଗେ ଖରା ଉଘରଛେ, ହେ ସଙ୍ଗେ ବର୍ଷି ଦଉଛେ ଦେଖନୁ। ବନା ବର୍ଷିଲା ହୋ। ପଲାଅ, ପଲାଅ, ପୃଥିବୀ ଫାଟିଗଲା। ଚାରେ ଟମି ଭାଗୁ ରେ। ତ ଏଇଟା ହଉଛେ ଆମର୍ ଚାହାର୍ ଗଛ୍। ଦେଖ କେଡ଼େ ବଡ଼ ହେଇଛେ। ଇନ ବର୍ଷକେ ଆମେ 20,000 ଟଙ୍କା ତ ପାଉଥିମୁ। ମା କିନି କାଁ ବୋଲିକରି କହୁଛନ୍ ଯେ କରଲା ହି ଟିକେ ଫଲିଛେ, ଦେଖନୁ, ଦେଖନୁ। ମୁଇଁ ଯେ କିନି ଡରି ଡରି କରଲାର୍ ଦେଖବାର୍ ସୁତନୁ ଇଟାକେ ମୁଇଁ ଟାମଡୁଛେଁ, ଦେଖିଲି ଯେ କିନି ଗୁଟେ ପାଚି ଯାଇଛେ ଆର୍ ଗୁଟେ ଯାକ ଟିଟି ଟିଅଁ କରଲା ଗୁଟେ ମତେ ମିଲଲା। ଏ ଦେଖ, ଏଡ଼କି ବଡ଼ କରଲାକେ ମୁଇଁ କେଁତି ଭାଜମି ହେଟା କହ ଖାଲି। ସେଇ ବର୍ଷାଟା କିନି ନା କାମ୍ କରେ ଦେବା ନା ଧାମ୍ କରେ ଦେବା, କେଁଥିର୍ ଲାଗି ମାନେ ହେ ସାଙ୍ଗେ ସାଙ୍ଗେ ଯାଉଛି ବର୍ଷି ଦଉଛି, ହେ ସାଙ୍ଗେ ସାଙ୍ଗେ ଯାଉଛି ଛାଡ଼ି ଦଉଛି। ମାନେ ଇଚ୍ଛନ୍ ଇଚ୍ଛନ୍ ଦୁଇଥର ଛାଡ଼ଲା ନା, ଦୁଇଥର ବର୍ଷିଲା ନା, ମାନେ ସେଟା ଭୁରି ପାଏନ୍, ଖୁବ୍ ବର୍ଷା ବି ନେସେ। ତ ବାକି ମୁଇଁ କାମ୍ ନାଇଁ କରି ପାରବାର୍। ଇ ଭିତରେ ମୁଇଁ କମେଣ୍ଟ ଗୁଟେ ଦେଖୁଥିଲି, ଚନ୍ଦ୍ରକାନ୍ତ 4 କାଣା ଗୁଟେ ଏନ୍ତା ଥିଲା ତାଙ୍କର ନାଁ। ଯିଏ ବି ହେଇଥ, ଦାଦା, କାକା, ବବା, ବଡ଼ମା କି ନାନୀ, ଭେନେଇ ଯାହା ବି ହେଇଥ, ମତେ ଗୁଟେ ବଢ଼ିଆ ସେ କମେଣ୍ଟ କରିଥିଲେ ଯେ କାହାରିର୍ ଆଶୀର୍ବାଦ ନେସେ, ତୋର୍ ମେହନତର ଫଲ୍ ଆର୍ ପଇସାର କମାଲ୍ ବୁଝଲୁ ବୋଲିକରି। ତ thank you, ଯିଏ ବି ମୋର୍ନୁ ବଡ଼୍ ହେଇଛ, ତ ଯିଏ ବି ହେଇଛ, ବାକି ଖରାପ୍ ନାଇଁ ଭାବବ। ତ ହଁ, ପଇସାର କମାଲ୍ ହେଇଥାଇପାରେ, ଲେକିନ୍ ମୋର୍ ମେହନତ୍ ବି ସେତି ହେତ୍କି ହିଁ ଲାଗିଛେ। ତ ମେହନତ୍ ଆରୁ ପଇସା ସାଙ୍ଗେ କିନି କିଛି ଲୋକର୍ ଆଶୀର୍ବାଦ ବି ଅଛେ। କିଛି ଲୋକ୍ ଖରାପ୍ ଚାହେଁସନ୍ ତ କିଛି ଲୋକ୍ ଭଲ୍ ବି ଚାହେଁସନ୍। ଆର୍ ଦିଦି, ତମେ ଏନ୍ତା ହିଁ ଆଗ୍କେ ବଢ଼ୁଥ ବୋଲି ଆମେ ପ୍ରାର୍ଥନା କରୁଛୁଁ ଭଗବାନ୍ ପାଖେ, ସବୁ ଠିକ୍ ହେଇଯାଉ। ଇ ଯେନ୍ ଛୋଟିଆ ଛୋଟିଆ କଥା ନାଇଁ କେଁ, ଇ ସବୁ ଜିନିଷ୍ ବି ପାସରିବାଟା ନାଇଁ ସେ ଲୋକର୍ କିନି। ହଁ, କେନ୍ତି? କେନ୍ ଲୋକ୍ ଏ? ହଁ? ବାଇଗନ୍ ପଲା ଲୋକ୍ ଏ? ଲୋକର୍ କିସ୍ ବି ପଡ଼୍ସି, ଆର୍ ଲୋକର୍ ଆଶୀର୍ବାଦ ବି ପଡ଼୍ସି। ଇ ଜିନିଷ୍ଟା ନାଇଁ ପାସରିବାର୍ କଥା ବଲ ତ। ଆର୍ ଯେତେବେଲେ ସତ୍କେ ସତ୍ କିନି ଆମର୍ ବହୁତ ଖରାପ୍ ଟାଇମ୍ ଚାଲିଥିଲା, ତ ବହୁତ ସାରା ଲୋକ୍ ବହୁତ ସାରା ପ୍ରେ ବି କରିଛନ୍, ତ ମୁଇଁ ସେ ଜିନିଷ୍କେ ଇଛନ ଟାଇମ୍ ଥି ନାଇଁ ପାସରି ପାରେ। କେନ୍ ସେ ବାଇଗନ୍ ପଲା ଲୋକ୍ ଏ? ହଁ? କେନ୍ ଲୋକ୍ ପେଟ୍? କେନ୍ ଖୁଲ୍ଲ? ନିଜର୍ ଲୋକର୍ କିନି ଆଶୀର୍ବାଦ ଥଉ ନାଇଁ ଥଉ, ନିଜର୍ ଲୋକର୍ କିନି ଶୁଭ ଚିନ୍ତା ଥଉ ନାଇଁ ଥଉ, ଯେନ୍ ମାନେ କିନି ଆମକେ ଭଲ୍ ପାଏସନ୍, ସେମାନେ ଆମକେ ଦିଲ୍ରୁ ପ୍ରେ କରସନ୍। ଯେନ୍ ମାନେ ଆମକେ ଜାନବାର୍ ନାଇଁ, ଚିହ୍ନବାର୍ ନାଇଁ, ସେମାନେ ଆମର୍ ଲାଗି ଯଦି ଦିଲ୍ରୁ ପ୍ରେ କରୁଛନ୍, ଭଗବାନ୍ ତାର୍ ଜରୁର୍ ଶୁଣସି। କାଏଁଥିର୍ ଲାଗି ଶୁଣସି ଜାନିଛ? ତାକର୍ ମନ୍ ଭିତରେ କୁଟ୍ କପଟ୍ କିଛି ନାଇଁ ଥାଏ ଯେ ଇଆ ଆମେ ଇଟାକେ ଦେଇଥିମୁ ବେଲକେ କାଲ୍କେ ଆମକେ ଫିରାବା କି ନାଇଁ, ଏ ଜିନିଷ୍ର କୁଟ୍ କପଟ୍ ନାଇଁ ଥାଏ। ନିଜର୍ ଲୋକ୍ କିନି ପ୍ରେ ଯଦି କରୁଛନ୍ ବେଲେ ବି ତାକର୍ ମନ୍ ଭିତରେ ସ୍ୱାର୍ଥ ଥିବା। ଯେନ୍ ମାନେ ବି ମତେ ସପୋର୍ଟ କରିଛନ୍, ଯେନ୍ ବି ମତେ ହେଲ୍ପ କରିଛେ, ସପୋର୍ଟ କରିଛେ, ସବକେ ମୁଇଁ ନାଇଁ ଜାନଲା ଲୋକ୍ ଏଖା। ମୋର୍ ଜାନଲା ଲୋକ୍ ମାନେ ମତେ ସପୋର୍ଟ ନାଇଁ କରି ପହେଲା, ମୋର୍ ନାଇଁ ଜାନଲା ଲୋକ୍ ମାନେ ସପୋର୍ଟ କଲେ। ତାର୍ ପରେ ଧୀରେ ଧୀରେ ଯେତେବେଲେ ଅର୍ନିଂ ହେଇ ବସଲା, ଧୀରେ ଧୀରେ ମୁଇଁ ଆଗକେ ବଢ଼ି ଚାଲଲି, ସକ୍ସେସ୍ ଯେତେବେଲେ ପାଇଛେଁ, ସେତେବେଲେ ଯାଇକରି ମୋର୍ ନିଜର୍ ଲୋକ୍ ମାନେ ମତେ ସପୋର୍ଟ କରିଛନ୍, ଯେନ୍ ମାନକେ ମୁଇଁ ଜାନିଛେଁ, ଚିହ୍ନିଛେଁ। ନାଇଁହେଲେ ଗୁଟେ ହସ୍ୟର ପାତ୍ର ଥିନି, ମତେ ନେଇକରି ହସି ମଜାକ୍ ଉଡ଼ଉଥିଲେ, ମତେ ନେଇକରି ବହୁତ ସାରା କଟୁ କଥା କହୁଥିଲେ। ତ ପରିଶ୍ରମ କରବାର୍ ସାହସଟା କିନି ଆପଣମାନେ ଦେଇଛନ୍। ପରିଶ୍ରମ କରିକିରି ଫଲ୍ ମିଲବା ବୋଲି ସେ ସାହସଟା କିନି, ସେ ଧୈର୍ଯ୍ୟଟା ଆପଣମାନେ ଦେଇଛନ୍ ମତେ ଯେ ଆଗକେ ବଢ଼ି ଚାଲ, ଆମେ ତମର୍ ସାଙ୍ଗେ ଅଛୁଁ। ଇ ପଦେ କଥା କିନି ମୁଇଁ କେବେ ନାଇଁ ପାସରି ପାରେ। ଯେତେବେଲେ କେନ୍ ବି ସାଙ୍ଗେ ନାଇଁ ଥନ୍, ସେତେବେଲେ ଆପଣମାନେ ରହିଛନ୍। ତ ମୁଇଁ କେନ୍ତା କରି ସବକର୍ ଆଶୀର୍ବାଦ ନାଇଁ କହେମି କହ? ବର୍ଷା ଯେନ୍ତା ଛାଡ଼ଲା, ଫେର୍ ଥରେ ମୁଇଁ ଆଲୁ ବେଟି ଆସ୍ଲି। ଆଉ ଇନ କିନି କୁହିଲା ଆଲୁ ବି ଥିଲା, ଭଲ୍ ଆଲୁ ବି ଥିଲା। ତ ଆଲୁକେ କିନି ହେନ୍ତା ବି ଫିକି ତ ଦେସୁଁ ଆମେ, କେନ୍ ନାଇଁ ହେଲେ କେନ୍ ନେଇ ଯାଏସନ୍, ନାଇଁ ହେଲେ ଆମେ ଫିକି ଦେସୁଁ। ଆଗରୁ ତ ମୁଇଁ କେବେ ନାଇଁ ଜଗାବାର୍, ଫାର୍ଷ୍ଟ ଟାଇମ୍ କିନି ମୁଇଁ ଟ୍ରାଏ କରୁଛେଁ ଆଲୁ ଜଗାବାର୍ଟା। ସେଟା ବି ବାଇଗନ୍ ହୁଡ଼ା ଟେକା ହେଇଛେ, ସେ ହୁଡ଼ା ହୁଡ଼ାରେ ଜଗେଇ ନେମି। ଯଦି ବସଲା ତ ଜିନ୍ଦାବାଦ, ନାଇଁ ହେଲେ ତ ବାତ୍ ବାତ୍, ଆର୍ କାଣା କର୍ମା କହ। ତ ତାର୍ ପରେ କିନି ମୁଇଁ ସବୁ ବଛା ବୁଛି କଲି, ଆର୍ ଇନ ନେଇକରି ଯାଉଛେଁ। ଆଉ ମୋର୍ ସକଲ୍ ସୁରତ୍ ଦେଖିକରି କାହାକେ ଲାଗୁଥିବା ଯେ ମୁଇଁ କାମ୍ କରସି, ଲେକିନ୍ ସତ୍ କଥା ଯେ ମୁଇଁ କାମ୍ କରସି। ଆର୍ ନିଜର୍ ଖେତେ କାମ୍ କରବାଟା ଲାଜର୍ କଥା ନାଇଁ ସେ। କିଛି ଲୋକ୍ କହେସନ୍ ଯେ କିନି ମୁଇଁ ଭିଡ଼ିଓ ବନାବାର୍ ଲାଗି ଖାଲି ଖେତ୍କେ ଯାଏସିଁ ବୋଲିକରି, କିନ୍ଦ୍ରି କିନ୍ଦ୍ରି ଖାଲି ଭିଡ଼ିଓ ନାଇଁ ବନା ହେ। ଯେତ୍କି କାମ୍ କିନି ଲୋକ୍ ଭିଡ଼ିଓ ବନେଇ କରି କରୁଛେଁ ମୁଇଁ, ହେତ୍କି କାମ୍ ଲୋକ୍ ଭିଡ଼ିଓ ନାଇଁ ବନେଇ କରି ବି କରୁଛନ୍। ମୁଇଁ ନାଇଁ କହେବାର୍ ଯେ କିନି ସେମାନେ ନାଇଁ କାମ୍ କରନ୍ ବୋଲିକରି। ମୁଇଁ ଭିଡ଼ିଓ ବନେଇ କରି ବି ହେତ୍କି କାମ୍ କରୁଛେଁ, ତ ସେମାନେ ଭିଡ଼ିଓ ନାଇଁ ବନେଇ କରି ବି ହେତ୍କି କାମ୍ କରୁଛନ୍। ସେମାନେ ଯଦି ଭୂତି ଯାଉଛନ୍, ତ ମୁଇଁ ବି ତ ଭୂତି ହିଁ କରୁଛେଁ ନା। ଯେନ୍ଟା ଭିଡ଼ିଓ ବନଉଛେଁ, ସେଟା ମୁଇଁ ପୋଷ୍ଟ କରୁଛେଁ, ପୋଷ୍ଟ କରୁଛେଁ ବେଲକେ ମତେ ଟିକେ ଅର୍ନିଂ ହଉଛେ। ବସ୍, ପଇସା ପତରର୍ ଖେଲ୍। ଆର୍ ବିନା ପଇସାରେ ଆଜ୍ କାଲ୍ କେନ୍ କଥା ହଉଛେ କାହାର୍ ସାଙ୍ଗେ? ବିନା ପଇସାରେ ତ କେନ୍ କାହାର୍ ସାଙ୍ଗେ କଥା ବି ନାଇଁ ହୁଅନ୍। ମତେ ଦେଇ ଦେଖ 1000 ଟଙ୍କା, ଯଦି ମୁଇଁ ଆପଣମାନଙ୍କର୍ ପଇସା ଖାଇକରି ନାଇଁ ପଲେଇ ଯିମି ଆର୍ ଆପଣମାନେ ମତେ ଖୁଜି ଖୁଜି ଅଥା ନାଇଁ ହେଇଯିବେ ବେଲେ କହେବେ ଏତେ ବେଲିଆ। ତ ଏକ୍ଚୁଆଲି କିନି ମତେ ଦେଖିକରି କେନ୍ ବିଶ୍ୱାସ୍ ବି ନାଇଁ କରନ୍ ଯେ ମୁଇଁ କାମ୍ କରସିଁ ବୋଲିକରି। ଲେକିନ୍ ହେ ଦେଖ, ମୁଇଁ ତ କାମ୍ କରୁଛେଁ ଏଖା। କାମ୍ ଥିଲା ମତଲବ୍ କେ ମୁଇଁ କରସିଁ, ନାଇଁ ଥିଲେ କେନ୍ ଲୋକର୍ ଘରକେ ଜବରଦସ୍ତି କାମ୍ କରି ଯିମି କାଁ କହ? ଫଟାଫଟ୍ ସେ କିନି ମୁଇଁ ଇନ ଆଲୁ ଜଗେଇ ବସଲି। ଆର୍ ମୁଇଁ କିନି କେବେ ବି ନାଇଁ ଜଗାବାର୍। ଦେବକେ ପଚରାଲି, କେନ୍ତା କରି ଜଗାସନ୍ ଇମାନେ? ବଏଲେ କିନି ମୁଇଁ ନାଇଁ ଜାନେ। ମା'କେ ପଚରାନି, କେନ୍ତା ଜଗାସନ୍ ଇମାନେ? ବଏଲେ ମୁଇଁ ନାଇଁ ଜାନେ। ତ ଠିକ୍ ଅଛେ, ଚାଲ ଫେର୍ ମୁଇଁ ମୋର୍ ହିସାବେ ଜଗେଇ ନେସି। ଆର୍ ଦେଖ, ମୋର୍ ଏନ୍ତା ଭକୁଆ, ମୁଇଁ ୟୁଟ୍ୟୁବରେ ସର୍ଚ୍ଚ କରିକିନା ବି ଘାଏ ନାଇଁ ଦେଖି ଯେ କେନ୍ତା କରି ଜଗାସନ୍ ଆର୍ କାଣା କରସନ୍ ବୋଲିକରି। ଯେନ୍ ଯେନ୍ଟା ଯେନ୍ତା ଗାଜି ହେଇଥିଲା କିନି ସେଟାକେ ଗାଜି ଗାଜି ବାଟେ ଉପର୍ କରିଦେଲି ଆର୍ ସିଧା ମୁଇଁ ତୁପ୍ ତେଲ୍ ଚାଲଲି। ଆରୁ ତାପରେ କିନି ହେନ୍ତା ଦେଖୁ ଦେଖୁ ପୁରା ବାଇଗନ୍‌ରେ ଯେତେ ବି ଜାଗା ଖାଲି ଥିଲା ସବୁଆଡ଼େ ଜଗେଇଦେଲି। ହେନ୍ତା ତ ମଝି ମଝି ଗୁଆସେମି ଗୁଟେ ଗୁଟେ ବି ଦେଇଛନ୍, ଲେକିନ୍ ଫେର୍ ବି ମୁଇଁ ସେଟାକେ ନଜର ଅନ୍ଦାଜ କରି ଦେଇ କରି କିନି ମୁଇଁ ହେଟା ଉପରେ ବି ଜଗେଇ ଦେଇଛେଁ। ଦେବ୍ ଯଦି ଦେଖବେ କିନି ମୁଇଁ ହେଟାର ଉପରେ ବି ଜଗେଇ ଦେଇଛେଁ ବୋଲିକରି ମତେ କୁଟେସ୍ତାନି ଆର୍ ମୁଇଁ ଭାଗିସ୍ତାନି, ଆର୍ କିଛି ନାଇଁ ନା। ତ ଇନ ବାଲ୍ ମୋର୍ ଅଝଟ୍ କରୁଥିଲା, ତ ହେଥିର୍ ଲାଗି କକରୋଚ୍ ବାଗି ଦୁଇଟା ଆଗ୍ ବାଟେ ମୁଇଁ ବାହାର୍ କରିଦେଲି, ତାର୍ ପରେ କିନି ଖୁପା କରିଦେଲି। ଜରୁରୀ ଅଛେ ନା ଭାଇ, ଆଗ୍ ବାଟେ ବାଲ୍ ଦୁଇଟା ବାହାରିବା ଜରୁରୀ ଅଛେ, ତାର୍ ବିନା ବିଲକୁଲ୍ ବି ମତେ ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି କିନି ବାହାର୍ କରିକିରି ଏଖା ମୁଇଁ କରସି ଯାହା ବି କାମ୍, ବାଲ୍‌ର ସାଙ୍ଗେ ଖେଲ୍ ଖେଲବାର୍ ଅଛେ। ତ ଇନ ମୁଇଁ ଜଗାବାର୍ ପୁରା ଆରମ୍ଭ ହେଇଗଲା ମୋର୍, ଆରୁ ଫଟାଫଟ୍ ଫଟାଫଟ୍ ମୁଇଁ ଜଗେଇଦେନି ବେଲକେ କିନି ଜଲ୍ଦି କରି ସରିଗଲା। ବେଶୀ ନାଇଁ ବୋ, ଘଣ୍ଟେ ଲାଗଲା। ଆପଣମାନକେ 20 ମିନିଟ୍ ବୋର୍ କରିଛେଁ, ଆର୍ କାଣା କହୁଛ ତାହେଲେ, ହେତ୍କି କଥା ଥିଲା। ତ ଯେନ୍ ଯେନ୍ ଜାଗାଥି ଗୁଆସେମି ନି ଆକରି ଥିଲା, ସେ ସେ ଜାଗା ଦେଖି ଦେଖି କରି ମୁଇଁ ଯେତେବେଲେ ଜଗେଇ ଆନଲି କିନି, ମୋର୍ ବି ହିମ୍ମତ୍ କିନି, ହିମ୍ମତ୍ ମୋର୍ ବି କିନି ମାନେ ବେହୋସ୍ ହେବାର୍ ଉପରେ ରହିଥିଲା ନା। ଖାଲି ମୁଇଁ କେନ୍ତା ବଞ୍ଚି ଯାଇଥିନି ବେହୋସ୍ ହେବାର୍ ନୁ ଯେ ମୁଇଁ ହେଟା ଭାବୁଛେଁ। ମୋର୍ ମୁଡ଼୍ କାନ୍ କିନ୍ଦ୍ରି ଯାଇଥିଲା ନା, ଜାନିଛ କିନି। ତାର୍ ପରେ ଯେତେବେଲେ ଫେର୍ ଗୁଟେ ଜିନିଷ୍‌କେ ଦେଖିଲି କିନି, ମୋର୍ ମନ୍ ଫେର୍ ଖୁସ୍ ହେଇଗଲା। କାଣା ଦେଖଉଛେଁ ମୁଇଁ। ନା, ଷ୍ଟାର୍ଟ ହେଇଗଲା ନା ଫଲ୍ ଫଲବାଟା। ବାଇଗନ୍ ବି ଫଲି ବସଲା ନା। ଆରୁ ଇଆଡ଼େ ମୁଇଁ ଯେନ୍ ରେହେଲ୍ ଜଗେଇଥିଲି, ମାନେ ପୁରା ଇ ମୁଡ଼ସାନୁ ସେ ମୁଡ଼ସା ଜଗେଇଥିଲି, କେନ୍ତା ଆଁକରିଛେ ଦେଖଉଛେଁ ମୁଇଁ। ଗଲା ବେଲକେ କିନି ପୁରା ପୁଞ୍ଚକୁ ପୁଞ୍ଚା, ପୁଞ୍ଚକୁ ପୁଞ୍ଚା କରିଦେଇଥିନି। ଇଟା ଆଁକରିଲା ବେଲେ କିନି ପାଞ୍ଚ ପାଞ୍ଚଟା ଆଁକରିଛେ ଦେଖ, ମାନେ ବେଶୀ ବି ନି ଆଁକରିବାର୍। ଇଟା ସେ ନାଲ୍ ସବୁ ଇଟା ପାଏନ୍ ପଡ଼ିକରି ଏଖା ବରବାଦ ହେଇଛେ ଦେଖ। ଜିଇଁଲେ ଜିଇଁଛେ, ନାଇଁ ଜିଇଁଲେ ନାଇଁ ଜିଇଁଛେ। ବାକି ରହେଲା ଆଲୁର ଅପେକ୍ଷାତି, କାଣା ହେବା ତାର୍ ରିଜଲ୍ଟ ଯେ। ଟ୍ରାଇପଡ଼ ଦେଖ। ଇଟା ନକିଲି ଅଛେ, ଦେଖ ନକିଲି ଅଛେ। ଏନ୍ତା ସିଧା ମାରସି, ତାପରେ ଗାଜି ଦେଇକରି ଟ୍ରାଇପଡ଼କେ ଠିଆ କରିଦେଇକରି ଭିଡ଼ିଓ ବନାସି। କାଏଁ ଯେ ଭିଡ଼ିଓ ବନାବାର୍ ଲାଗି କାହାକେ ଗୁଟେ ବରଗୁଥିବ କହ। ଏଥି ଗୁଆସେମି ଆରୁ ବାଇଗନ୍, ଏବେ ଫେର୍ ଆଲୁ, ଫେର୍ ମିର୍ଚା, ମାନେ ପୁଟ୍ ଗତାଲା ତ ଯାହା ବି ଜଗେଇ ପାର। ଆର୍ ଇଆଡ଼େ ବାଇଗନ୍ କୁଡ଼ା ଦଉଛନ୍, ମାନେ ବାଇଗନ୍ ଜଗାବାର୍ ଲାଗିଛନ୍, ନାଲ୍ କୁଡ଼ୁଛନ୍, ମାନେ ଖାଲ୍ କୁଡ଼ୁଛନ୍। ତାପରେ ବାଇଗନ୍ ଜଗାମୁ, ତାପରେ ଫେର୍ ନାଲ୍ ଖଡ଼ମୁ। ଖେତ୍କେ ସବୁଦିନ୍ ଆସ୍ମୁ ନା ଫେରେ। ତାର୍ ପରେ କିନି ଇଆଡ଼କେ ବାଇଗନ୍ ଜଗା ଆସ୍ଲି ମୁଇଁ ଜଗାବାର୍ ଲାଗି, ତ ମା ବି କିନି ଗୁଟେ ଲାଇନ୍ ଜଗେଇ ବସ୍ଲେ, ଆର୍ ଦେବ୍ କିନି କୁଡ଼ୁଥିଲେ ସେମାନେ ରଫା ଧରିକରି, ମାନେ ଯେନ୍ କୁଏଡ଼୍ ନାଇଁ କେଁ, ହେଇ ରଫା ଟାଇପ୍‌ର ଗୁଟେ କୁଏଡ଼୍ ଅଛେ, ସେଟାକେ ଧରିକରି ସେମାନେ କୁଡ଼ୁଥିଲେ। ତ ଆମେ ଯେନ୍ ଯେନ୍ ଖାଲ୍‌ରେ କିନି ଯେନ ବି ଘାସ୍ ଥିଲା, ସେ ଘାସ୍‌କେ ପହେଲା ଘିଚି କରି ଫିକିଦେବ। ତାର୍ ପରେ ସେନ ବାଇଗନ୍‌କେ ଜଗାବ ଗୁଟେ ଗୁଟେ ବୁନ୍ଦ୍, ଗୁଟେ ଗୁଟେ ବୁନ୍ଦ୍ କରି। ମା ତ ବହୁତ୍ ଧୀର ସ୍ଥିର କରି କରି କାମ୍ କରସନ୍। ଦେବ୍ ଯେନ୍ତା ମା ହେନ୍ତା, ପୁରା ଧୀରେ ଧୀରେ କାମ୍ ହେସି ତାକର୍। ଲେକିନ୍ ମୋର୍ ପୁରା ଫଟାଫଟ୍ କାମ୍ ହେସି ରେ ବାବୁ, ଧୀରେ ଧୀରେ ମୋର୍ କାମ୍ ହୁଏ ନାଇଁ। ତାପରେ ମୁଇଁ ଫଟାଫଟ୍ ସେଟା ଜଗେଇ ବସ୍ଲି। ଆର୍ ବସି ବସି କରି ଜଗାମି ବେଲେ ଫେର୍ ମୋର୍ ଜଙ୍ଘ ଦୁଖ୍ଲା, ତ ମୁଇଁ ହେଥିର୍ ଲାଗି ଲୁହିଁ ଲୁହିଁ କରି ଜଗେଇ ଦଉଛେଁ ସବୁ। ଆର୍ ଆମର୍ ଟମି କିନି ଘାସ୍ ଚରି ଚରି ବୁଲୁଛେ। କେବେ ଦେଖିଛ କେଁ ଘାସ୍ ଚରବାର୍ କୁକୁର୍? ଆମର୍ ଘରେ ଅଛି ଦେଖ। ତାପରେ କିନି ଇନ ମୁଇଁ ଇଆଡ଼ୁ ଜଗାଲେ ଭେଲ୍ ଜଲ୍ଦି ସରବା, ସିଆଡ଼ୁ ଜଗାଲେ ଭେଲ୍ ଜଲ୍ଦି ସରବା ବାଗି, ବେଙ୍ଗ୍ ବାଗି ଡେଗି ଡେଗି ପୁରା ଜଗେଇ ପକାଲି ସବୁ। ତାର୍ ପରେ କିନି ଯେନ୍ତା ଟିକେ ବାଗି ବଇଛେ କିନି ଦେବ୍‌ର ତାନା ଫେର୍ ଶୁନ୍ଲି, ମୋର୍ ମୁଡ୍ ଫେର୍ ଖରାପ୍ ହେଇଗଲା। ମାନେ ଏତ୍କି ଖରାପ୍ ହେଲା ଯେ ମୁଇଁ ଆପଣମାନଙ୍କୁ କାଣା କହେମି, ଆପଣ ସବକର୍ ସାମନେ ଗୁଏଲ୍ ଦେଇ ପକାଲି। ସୋ ଫାଇନାଲି ବାଇଗନ୍ ରୁପାଟା ସରିଗଲା। କାଁ ବସନ୍ ଘରେ ହେଁ? ତମେ କାଁ କାମ୍ କରବ ଯେ? ଖାଲି ସଙ୍ଗେ ଯିବ, ହେନ ବସିଥିବ, ମତେ ତମର୍ ବିନା ଉନା ଉନା ଲାଗୁଥିସି, ମତେ ସବୁ ଜାଗା ଛିନା ଛିନା ଲାଗୁଥିସି ବଲସନ୍। ବଲସ କି ନି କହ? ଆର୍ ଆସ୍ଲା ପରେ କାଁ ବଲସ? ହଁ, କାମ୍ ଡିଷ୍ଟର୍ବ କରି ଆଚ୍ଛା। ଆସ୍ଲା ପରେ କିନି ଯେତେ କାମ୍ କରିଦେଲେ ବି କାମ୍ ନାଇଁ କରିଦେବାର୍ ବଲସନ୍। ହେତେ ଗୁଡ଼ା ଆଲୁକେ ରୁପନି, ଫେର୍ ହେ ଲକା ପାଞ୍ଚ ଲାଇନ୍ ବାଇଗନ୍‌କେ ରୁପନି, ତାକର୍ ମା ଗୁଟେ ଲାଇନ୍ ରୁପଲେ ଆର୍ କିନି, ସେଟା ବି କେତେ ଧୀରେ ଧୀରେ କଇଁଛ ରଙ୍ଗଲା ବାଗି କାମ୍ କରସନ୍ ରେ ବୁଆ। ଆରୁ ଫେର୍ ସେଟା ବି କିନି ମୁଇଁ ରୁପା ରୁପି କରିକିରି ଭିଡ଼ିଓ ଟିକେ ଭଏସ୍ ଓଭର ଦେସି ରେ, ଘରକେ ଗଲା ପରେ ପୋଷ୍ଟ କରମି। ରାତି ନା ଫେର୍ ମୋବାଇଲକେ ଧରବେ। ଦେବ ତ ମୋବାଇଲ। ଦେବ କା ମୋବାଇଲ? ନାଇଁ ଦିଆ ମୁଇଁ। ଇଥର ମୁଇଁ ରାତିଟା ଭିଡ଼ିଓ ଏଡିଟ୍ କରମି, ମରିଗଲେ ମରିଯିମି, ଜିଇଁଥିଲେ ଜିଇଁଥିମି, ସରିଗଲେ ସରିଯିବା। ରାତି ଏଡିଟ୍ କରିକି ଶୁଇମି ଯେତେ ରାତ ହଉ। ଏମିତି ନାଇଁ ହବ ନା। ହଏ ଦେଖ, ହଁ, ଏକ ତ ମୁଇଁ ବେମାରୀ ଲୋକଟେ, ମୋର୍ ମୁହୁଁକେ ଦେଖିକରି ଲେକିନ୍ ଲାଗେନି ଯେ ମୁଇଁ ବେମାରୀ ଲୋକ୍ ବୋଲି। ମୁଇଁ ସବାରି ଲୋକ୍। ଯାହାର୍ ଥି କିନି PCOD, PCOS ଥିସି କିନି, PCOD, hypothyroid ଥିଲା ଲୋକ୍ ପରେ କିନି ଖଣେ ଖଣେ ଥି ଥକି ଯାଏସନ୍। ହେଥିର୍ ଲାଗି ମୁଇଁ ଖଣେ ଦୂର୍ ଚାଲଲେ ବି ଥକି ଯାଉଛେଁ। ମୁଇଁ ଗୁଗୁଲ୍ ଥି ସର୍ଚ୍ଚ କରି କରି କହୁଛେଁ। ସବୁବେଲେ ଗୁଗୁଲ୍ ସତ୍ କହେସି ବୋଲି ବି ନି ଭାବ ଯେ, ହେଥିର୍ ଲାଗି କିନି ମନକେ କହୁଛେଁ, ଦିନ୍ ଗୁଟେ ହସ୍ପିଟାଲ୍ ଯିମା ବୋଲିକରି, ଲେକିନ୍ ସେ ଦିନଟା କେବେ ଆସ୍ବା ଯେ କେଜାନି। ଆଜକେ ଦୁଇଟା ବୁଧବାର ଗଲା ନା, 15 ଦିନ ହେଲା ନା। କେବକେ ନେବ, ମରି ମୁରା ଗଲେ କେଁ କି ଜିଇଁ ଥଉ ଥଉ? କବାର୍ ସବୁଦିନ ହଉଥିବା, ମୁଇଁ ଯଦି ମରି ମୁରା ଯିମି କିନି, ପହେଲା ମୁକେ ଧରବ। ମରିଯିମି ବେଲେ କିନି, ମୋର୍ ଖାଲି ଟେନସନ୍ ଇଟା ଯେ ସେ ମୋର୍ ମୁନୁ ସାର୍ ଗୁଟେ ମେହେଜି ଆନଲେ, ଫେର୍ ସେ ମେହେଜିଟା ମୋର୍ ସୁନା, ରୂପା, କପଡ଼ା ଲତା, ଚୁରି ମାଲି ଯେନ୍ ହେତ୍କି ରଖିଛେଁ, ମାନେ ନେଇ ପିନ୍ଧି କରି ଯେନ୍ ହେତ୍କି ଜିନିଷଟା ରଖିଛେଁ, ମୁଇଁ ସବୁକେ ପିନ୍ଧବା? ମୋର୍ ଜିନିଷ୍ ପତର୍ କିନି ମୁଇଁ ମଲେ ଖଲା ଛଣା ଭଟାରେ ନେଇକରି ପଛେ ଫିକ୍ବ ଆର୍ ତମର୍ କନିଆ ଯଦି ଆସିକରି ପିନ୍ଧବାନି, ହେତେବେଲେ ଦେଖୁଥିବ। ମୁର୍କୁଟି ନେମି ହେତେବେଲେ। ଆର୍ ଛେନ୍ ଉପରେ କିନି ଛମ୍, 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 ଛମ୍ ନାଚ୍ମି। ତମକେ ଶାନ୍ତି ଥି ଜିଏଁ ନାଇଁ ଦିଏଁ। ସେଟା ବି ଝୁମକା ପାଞ୍ଜୁଲ୍ ପିନ୍ଧି କରି ରିଲ୍ସ ବନାମି ଉପରେ। କାଁ ବୋଲଛ? ମରିଯା ବୋଲୁଛନ୍ ବାବୁ, ଇ ମଣିଷଟା ମରିଯା ବୋଲୁଛନ୍। ହସ୍ପିଟାଲ କେବକେ ନେବ ହେଟା କହ, ଓକେ ନାଇଁ ସେ। ହେଁ? କେବକେ? ଏଖଲା ଯିମି ହେତେବେଲେ ନି କହେବ, ଘରକେ ନି ଆସବୁ ବୋଲିକରି। ରବିବାର ଦିନେ ତମର ମେହେଜି ଖୁଲିଥିସି ତମର ମୁନୁ? ନାଇଁ, ରବିବାର ଦିନେ କେନ୍ ଲୋକ୍ ଖୁଲିଥିସି? ଶନିବାର, ରବିବାର ସବୁ ଡକ୍ଟର ମାନେ ତାକର ଘର ଦୁଆର କେ ଯିବେ କି ନାଇଁ ଯିବେ ନା? ଇବା ଶୁକ୍ରବାର ବଜାର ବହୁତ ଜରୁରୀ ବଜାର ଏ। ହେଦିନ ମୁଇଁ ଯଦି ମରିଯିମି କିନି, ମୋର୍ ମୁର୍ଦାଲ କେ ଛାଡ଼ି ଦେଇକରି ବି ତମେ ବଜାର ଯିବ, ଆସ୍ଲା ପରେ ଫିକ୍ମି ବଲବ। ହେଟା ଖୁବ୍ ଜରୁରୀ ବଜାର ଏ। ଗୁରୁବାର, ଶୁକ୍ରବାର, ଶନିବାର, ରବିବାର, ସୋମବାର, ମଙ୍ଗଳବାର, ବୁଧବାର ସବୁ ତ ଜରୁରୀ ବଜାର ଏ। କେନ୍ ଦିନ ଆର୍ ଗୁଟେ ଆସ୍ବା ଯେ? ସେ ହିସାବେ ମେଡିସିନ୍ ଖାଇ ହେବା। ସଭେ ଶୁନିଥ, ଇମାନେ ବଜାର୍ ନେମି ବୋଲଛନ୍। ଯିବାକେ ତ ମୁଇଁ ଏଖଲା ବି ପଲେଇ ଯାଇ ପାରମି, ଲେକିନ୍ ଘରେ ଗୋଲ୍ ଲାଗବେ ବୋଲି। ନା, ସକାଲ 6 ବଜେ ବସ୍ରେ ବସିକରି ଭବାନୀପାଟଣା, ଉପର ବେଲିଆ 6 ବଜେ ଘର୍ ହାଜର। ମାନେ କିନି ଭାବସନ୍ ଯେ କିନି ମତେ କିଛି ପ୍ରୋବ୍ଲେମ୍ ନାଇଁ ନା। ସବୁନୁ ବଡ଼୍ ପ୍ରୋବ୍ଲେମ୍ ଲେଡ଼ିସ୍ ମାନକର୍ ହଉଛେ କିନି ପିରିୟଡ଼୍ ପ୍ରୋବ୍ଲେମ୍। ତ ବାକି ମନକେ କିନି ସେଟା ବେଶୀ କିଛି ବଡ଼୍ ନାଇଁ ଲାଗେ। ତ କାଁ କଥା କହେମି ଆରୁ କହ? ଯିବାକେ ତ ମୁଇଁ ଏଖଲା ବି ହସ୍ପିଟାଲ୍ ପଲେଇ ଯିମି, ଲେକିନ୍ ଆଗର୍ ବାଗି ମୁଇଁ କଲ୍ ହେବାର୍ ଲାଗି କି ଘରେ ଅଶାନ୍ତି କରବାର୍ ଲାଗି ବିଲକୁଲ୍ ନାଇଁ ଚାହେଁବାର୍। ଆମର୍ ଦୁଇ ଜଣକର୍ କଲ୍ କଲ୍ କିନି ଛୁଆମାନକର୍ ଉପରେ ଇଫେକ୍ଟ ଦେବା, ହେଥିର୍ ଲାଗି କିନି ମୁଇଁ ମରବାଟା ପଛେ ମତେ ସ୍ୱୀକାର ଅଛି, ଲେକିନ୍ ଘରେ ଝଗଡ଼ା ଲାଗବାଟା ନାଇଁ। ଯାଏସି, ମୁଇଁ ଜଗି ଯାଏସି।